ନୂଆଖାଇ ପରେ ବଲାଙ୍ଗୀର ଜିଲ୍ଲାନେ ଚାଲିଛେ ଦାଦନ ଋତୁ। ଖାଲି ହେବାକେ ଲାଗିଛେ ଗାଁମାନେ। ପେଟ୍ ପାଟନା ଲାଗି ଛୁଆ ପିଲା ଧରିକିନା ସରଦାର ଗାଡ଼ିନେ ସୀମା ପାର ହେଉଛନ୍ ଦାଦନ। ପୁଲିସ ଶ୍ରମିକକୁ ଉଦ୍ଧାର କରିକିନା ଘରକେ ପଠଉଛେ, ହେଲେ ଫେର୍ ଥରେ ଦାଦନ ଶ୍ରମିକକୁ ଧରିକିନା ଚାଲାଣ କରୁଛେ ସରଦାର। ପ୍ରଶାସନ ଆର୍ ଦାଦନ ଶ୍ରମିକର ଲୁଚକାଳି ଖେଲ ଭିତରେ ମାଲେମାଲ ହେଉଛନ୍ ଦାଦନ ସରଦାର। ଏତ୍କି ଭିତରେ ପ୍ରଶ୍ନ, କାଇଁ ଗଲା ସରକାରଙ୍କର ମନରେଗା ଯୋଜନା? ମନରେଗା ଫେଲ୍, ଦାଦନ ଅଟକାବାର୍ନେ ପ୍ରଶାସନ ଫେଲ୍। ନିଜର ଅଞ୍ଚଲନେ ନାଇଁ ମିଲବାର କାମ, ବାହାର ରାଇଜକେ ଖଟି ଯାଉଛନ୍ ଶ୍ରମିକ। ଦାଦନ ଅଟକାବା ଲାଗି ସରକାର କରିଥିଲେ ମନରେଗା ଯୋଜନା। ହେଲେ ଯୋଜନା କଲେ କାଣା ହେବା? ଅଞ୍ଚଲନେ ତ ଶ୍ରମିକମାନକୁ କାମ ନାଇଁ ମିଲବାର। ବଲାଙ୍ଗୀର ଜିଲ୍ଲାନେ ଫେଲ୍ ମାରିଛେ ମନରେଗା ଆର୍ ମିଶନ ଶକ୍ତି। ଇଟା କହେବାର କାରଣ, ଟିକେ ନଜର ପକଉନ୍ ଅର୍ଗସ ସାଥେ ଲାଗିଥିବାର ଇ ମନରେଗା ଖାତା ଉପରେ। ଇଟା ହେଉଛେ ଖପ୍ରାଖୋଲ ବ୍ଲକ ପଡ଼ିଆବାହାଲ ପଞ୍ଚାୟତର ଦେଦରହା ଗାଁର ଶିବ ସୁନାଙ୍କର ମନରେଗା ଖାତା। ମୂଲ ନୁ ଶେଷ ତକ୍ ଗୁଟେ ଦିନ ବି ହାଜରା ନାଇଁ ପଡ଼ି। ଶେଷକେ ବାଧ୍ୟ ହେଇକିନା ବାହାର ରାଇଜକେ ଦାଦନ ଖଟିଗଲେ ଆର୍ ବାହାର ରାଇଜୁ ଶିବଙ୍କର ମଲାଧି ଫିରଲା। ସରକାର ଶ୍ରମିକମାନକୁ ବଛରକେ 200 ଦିନ କାମ ଯୁଗେଇ ଦେବାର ଘୋଷଣା କରିଥିଲେ। ହେଲେ 200 ଦିନ ତ ଦୂରର କଥା, ଶ୍ରମିକମାନକୁ 2 ଦିନର କାମ ବି ନାଇଁ ମିଲବାର। ସେ ଗତ 2021ର ଡିସେମ୍ବର ମାସରେ ସେ ଯାଇଥିଲେ, ଦାଦନ ଖଟି ଯାଇଥିଲେ ସରକାର ଏଇ ଆମର୍ ସର୍ଦ୍ଦାରମାନଙ୍କର ମାଧ୍ୟମରେ। ଆଉ ସେ କାଲି ଶୁଣବାର୍କେ ମିଲଲା ମର୍ଦା ଯେ ଲୋକଙ୍କ ଠାରୁ ଶୁଣବାର୍କେ ମିଲଲା ମର୍ଦା ଡେଥ୍ ହେଇଯାଇଛନ୍ ବୋଲି। ତ ଆମେ ଆଜି ପର୍ଯ୍ୟନ୍ତ ବି ମାନେ 2 ଦିନ ହେଇଗଲାନ, ଆମକୁ ଆକ୍ଚୁଆଲ ରିପୋର୍ଟ ନି ମିଲବା ମର୍ଦା କେନ୍ତା ହିସାବରେ ଡେଥ୍ ହେଇଛନ୍ ବୋଲି। ସେମାନେ କହୁଛନ୍ ନାଇଁ, ସେନ୍ସଲେସ୍ ହେଇଗଲା, ସେ ଚକ୍କର ହେଇକରି ତଲେ ପଡ଼ିଗଲା କାମ କରୁଥିଲା ଟାଇମ୍ରେ। ସେନ ସେ ମନ୍ସି କାମ କରୁଥିଲା ଆରୁ ଲିଫ୍ଟ ବି ଚଲଉଥିଲା ଆଜ୍ଞା। ତାପରେ ଇ ବର୍ଷଟା ଇଟା କାଲକା ଡେଥ୍ ହେଇଗଲା ବୋଲିକରି 10 ବଜେ ଖବର ଆଏଲା ଆଜ୍ଞା। ଆଉ ସେନୁ ଖବର ଆଏଲା ଯେତେବେଲେ ଆମେ ସର୍ଦାର ପାଖ୍କେ ଗନୁ, ସର୍ଦାରକେ କହେନୁ ଆମର୍ ଡେଡ୍ ବଡିକେ ଟିକେ ପହୁଞ୍ଚେଇ ଦେ ଆମକେ, ଆମର୍ ଗାଁ ମାଟିରେ, ତାମାନେ ଆମେ ମାଏଟ୍ ମୁଠେ ଦେମୁ, ଆମର୍ ଲୋକ ଜନ ଟିକେ ମୁହୁଁ ଟିକେ ଦେଖବେ। ଆଦେ ବର୍ଷେ ପୁରି ଗଲାନ, କିହେ ତାହାକେ ନାଇଁ ଦେଖବାର୍। ଆମେ ଚାହୁଁଛୁଁ ଆଜ୍ଞା ଯେ ଡେଡ୍ ବଡିଟା ଆମର୍ ଗାଁକେ ଆସୁ। ପଞ୍ଜୀକରଣ କରି କରି ନେଇଥିଲା କି କେନ୍ତା କରି କରି ନେଇଥିଲା, ସେଟା ମୁଇଁ ନାଇଁ ଜାନି। ଏବେ ଟିକେ ନଜର ପକଉନ୍ ଇ ଦୃଶ୍ୟ ଉପରେ। ଦେଓଗାଁ ବ୍ଲକ ଧଣ୍ଡାମାଲ ପଞ୍ଚାୟତର 2020-21 ଆର୍ଥିକ ବଛର ଥି ବନ୍ଧ ଖୁଲବା ଲାଗିର୍ ମଞ୍ଜୁର ହେଇଥିଲା 5 ଲାଖ ଟଙ୍କା। ହେଲେ ଦୁର୍ବଲିଆ କାମ କରିକି ପୁରା ବିଲ୍ କରି ନେଇଛନ୍। ଇ ନେଇକେ ଗାଁ ଲୁକେ ଜିଲ୍ଲା ପରିଷଦ ମୁଖିଆ ନିର୍ବାହୀ ଅଧିକାରୀଙ୍କର ଠାନେ ଅଭିଯୋଗ ପରେ ଜେଇ ଆର୍ ଇଓ ସ୍ପଟ୍କେ ଯାଇଥିଲେ ଆର୍ ଦୁର୍ବଲିଆ କାମ ହେଇଥିବାର ମାନିଥିଲେ। ବର୍ଷା ମାସ ସରବାର ପରେ ଫେର୍ କାମ ମୂଲ ହେବା ବୋଲି କହିଥିଲେ ଜେଇ ଶୁଭେନ୍ଦୁ ମାନସିଂ। ହେଲେ କାମ ନାଇଁ କରିକି ପୁରା 5 ଲାଖ ଟଙ୍କାର ବିଲ୍ କରିଦେଇଛନ୍। 3 ଲକ୍ଷ ଟଙ୍କା କାମ ନାଇଁ ହେବାର ତ ତୁମକୁ କେବେ ବି ମୁଇଁ ବିଲ୍ କରିଦେବିନି। ସେ ମାନସିଂ ବୋଇଲେ, ଶଙ୍କର ମୁଦଲି ବୋଇଲେ, ହଁ ଆଜ୍ଞା ମୁଇଁ କରମି। ତାପରେ ତାର ରାଇଟ୍ ସାଇଡ଼୍ ନାପିଦେଲେ, ଇଟା ଆର୍ 2 ଲକ୍ଷ ଟଙ୍କା କାମ ହେବା, ଇ କାମ ହେଲା ପରେ ତମକୁ ବିଲ୍ କରିଦେମି। କିନ୍ତୁ କାମ ନାଇଁ କରିକିରି ପୁରା କାମ ନାଇଁ କରି, ତାପରେ ମଝିରେ ଏତ୍କି ଆମେ ଯେ ଶୁଣବା ପାଇଲୁ, ବ୍ଲକ୍‌କେ ଆସ୍ନୁ, ଯେ ଇଟା ସବୁ ଫୁଲ୍ ବିଲ୍ ହେଇଛେ। ଫୁଲ୍ ବିଲ୍ କରିଦେଇଛେ। ହଁ, ମାନସିଂକେ ଆମେ ଡାଇରେକ୍ଟ କହେନୁ ଯେ ଆପଣ ଯଦି କେଭେ ମାଟ୍ ନାପିଲେ, ଆପଣ କେଭେ ମାଟ୍ ଖୋଲିଲେ, ଆପଣ ଦେଖି ଆଇଥିଲେ କେଁ? ନା, ହଁ, କଲେ ବୋଲି କହିଲେ ସେ। ଗୁଟେ ଆଡ଼େ ଶ୍ରମିକମାନକୁ କାମ ନାଇଁ ମିଲବାର୍, ଆର୍ ଯଦି କେନ କାମ ଟିକେ ମିଲି ଯାଉଛେ, ଟଙ୍କା ନାଇଁ ମିଲବାର୍। ଖାଲି ସେତ୍କି ନାଇଁ ସେ, ମନରେଗାନେ ଦୁର୍ନୀତି ଉପରେ ଦୁର୍ନୀତି ହେଉଥିବାର ସବୁବେଲେ ଅଭିଯୋଗ ଆଉଛେ, ଯାହାର ଲାଗିର୍ ବାଧ୍ୟ ହେଇକିନା ବାହାର ରାଇଜକେ ଦାଦନ ଖଟି ଯାଉଛନ୍ ଶ୍ରମିକମାନେ। ଟିକେ ନଜର ପକଉନ୍ ଇ ତଥ୍ୟ ଉପରେ। ଏକ ମାସ ଭିତରେ ବଲାଙ୍ଗୀର ଜିଲ୍ଲାର ଭିନ୍ ଭିନ୍ ଥାନାନୁ ପୁଲିସ ଉଦ୍ଧାର କରିଥିବା ଦାଦନ ଶ୍ରମିକଙ୍କର ସଂଖ୍ୟା ଉପରେ। ସରକାରୀ ତଥ୍ୟ 2022ନେ 82,415 କହୁଥିବାର ବେଲକେ ବେଆଇନ ସଂଖ୍ୟା କିନ୍ତୁ ଇଟାର ତିନ୍ ଗୁନା। କେଭେ କମବା ଦାଦନ ସଂଖ୍ୟା? କେଭେ ମନରେଗା ଦୁର୍ନୀତିନୁ ପର୍ଦା ହଟବା? କେଭେ ଶ୍ରମିକମାନେ ସରକାର କହେବା ହିସାବେ ବଛରକେ 200 ଦିନର କାମ ପାଏବେ? ବଲାଙ୍ଗୀରନୁ ତରୁଣ ସାହୁଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।